ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ବଡ଼ ବଡ଼କା ମାନକୁ ଜୁହାର ଆର୍ ସାନ ମାନକୁ ଢେର ସାରା ପ୍ୟାର। ଆଜି କିଛି ରେସିପି ନି ବନାବାର। ଆଜି କିନି ମୋର୍ ଶାଢ଼ୀ ଦେଖଉଛେଁ। ତ ଶାଢ଼ୀ ଏନ୍ତା କେତେ ଜଣ କହେଲେ ବେଲେ ମୁଇଁ ଶାଢ଼ୀ ଦେଖଉଛେଁ। ଶାଢ଼ୀ ଶୋ ଅଫ୍‌ର ଲାଗି ମୁଇଁ ନି ଦେଖାବାର। କେତେ ଜଣ କହେସନ୍ ଶୋ ଅଫ୍ କରୁଛନ୍ କହିକିରା। ତ କେତେଟା ଭିଡିଓରେ ଦେଖିଛେଁ ଏନ୍ତେ କମେଣ୍ଟ, ହେଥିର୍ ଲାଗି କହିଦଉଛେଁ କି ମୁଇଁ ଶୋ ଅଫ୍‌ର ଲାଗି ନି ଦେଖାବାର। ଯେନ୍ଟା ବି ଦେଖଉଛେଁ, ଡିମାଣ୍ଡରେ ଦେଖଉଛେଁ। ଆଉ ଆପଣମାନେ ଭିଉଅର, ଆପଣଙ୍କର ମନକେ ନେଇକିରା ବି କେତେଟା ଜିନିଷକେ ଚଲିକେ ଲାଗ୍ବା। ଯେନ୍ଟା ହେଇ ନି ପାରବା, ପସିବଲ୍ ନୁହେଁ, ସେଟା ତ ନି କରୁଁ। ବାକି ଯେତ୍କି କରି ହେବା, ସେଟା ତ କରବାର୍ ଲାଗି ଚେଷ୍ଟା କର୍ମା। ତ ଚାଲୁନ୍ ଦେଖମା ମୋର୍ ଶାଢ଼ୀ, କେନ୍ ଟାଇପ୍‌ର ଶାଢ଼ୀ ମୁଇଁ ରଖିଛେଁ ଯେ। ଦେଖୁନ୍, ଏଇଟା ମୋର୍ ଫାର୍ଷ୍ଟ ଶାଢ଼ୀ ଏ। ଫାର୍ଷ୍ଟ ଶାଢ଼ୀ କହିଲେ ଯେତେବେଲେ ମୁଇଁ ବିହା ହେଇକିରା ଗଲି କିନି, ମାନେ ମୋର୍ ଶ୍ୱଶୁର ଘର ଗଲି, ସେତ୍କି ବେଲେ ହି ଶାଢ଼ୀ ନେଇଥିଲି। ଆଉ ଏ ଶାଢ଼ୀଟା ଆମକେ ଦୁହି ମା ଝିକେ କିନି ପହିଲ ଦେଖବାର୍ ଥି ପସନ୍ଦ ହେଇଥିଲା। ରାଜସ୍ଥାନୀ ଶାଢ଼ୀ କହିକିରା ହେତ୍କି ବେଲେ ଚଲୁଥିଲା। ଏ ଶାଢ଼ୀ କେନ୍ତା ଏ ଟାଇପ୍‌ର ଏନ୍ତା କୁଚୁ କୁଚୁ ଅଛି, ଆଉ ତାର କଲର୍ ମତେ ବହୁତ ଭଲ୍ ଲାଗ୍ସି। ତ ଏଇଟା ଷ୍ଟାର୍ଟିଂରେ ହିଁ ନେଇଥିଲି। ଆଉ ସବୁନୁ ପୁରୁଣା ଶାଢ଼ୀ ମୋର୍ ଇଟା ଏ, ମାନେ ହେଇଗଲାନେ 7 ବର୍ଷ ଖଣ୍ଡେ ଏ ଶାଢ଼ୀକେ, ଲେକିନ୍ ଇଦି ସେଦି କିଛି ନି କରବାର୍ ଏ ଶାଢ଼ୀ। ଏଇଟା ହେଲା ମୋର୍ ଫାର୍ଷ୍ଟ ଶାଢ଼ୀ। ତାପରେ ହଁ, ଆଉ କିନି ସମ୍ବଲପୁରୀ ଶାଢ଼ୀ କି ପାଟ ଶାଢ଼ୀ ନେ କେନ୍ସି ହେନ୍ତା ନିନ, କାଏଁଯେ କି ଅଧିକାଂଶ ଶାଢ଼ୀ କିନି ମୁଇଁ ମୋର୍ ମା ଘରେ ଛାଡ଼ି ଦେସି। ସିଆଡ଼ର ଫଙ୍କସନ୍ ମତେ ବେଶୀ ଆଟେଣ୍ଡ କରବାର୍ ଲାଗି ପଡ଼୍ସି ନା। ଆଉ ମୋର୍ ଶ୍ୱଶୁର ସାଇଡ୍‌ର ତ ଦାଦା ନାନୀ ଅଛନ୍, ମାନେ ମୋର୍ ଦେଢ଼ଶୁର ଜେଠେନ୍, ସେମାନେ ଆଟେଣ୍ଡ କରସନ୍ ବେଲେ ମୁଇଁ ଏତେ ସେ ଧ୍ୟାନ ନି ଦିଏ। ବାକି ସିଆଡ଼େ ବି କିଛିଟା ଶାଢ଼ୀ ତିନ୍ ଭାଗ ହେଇକିରା ରହିଯାଇଛେ। ଅଧା ସେନେ, ଅଧା ମା ଘରେ, ଆଉ ଅଧା ଇନେ ଅଛେ। ତ ଯେନ୍ଟା ବି ଇନେ ଅଛେ, ସେ ସବୁ ମୁଇଁ ଦେଖଉଛେଁ। ତାପରେ ଦେଖନ୍ତୁ, ଏଇଟା ଗୋଟେ ଶାଢ଼ୀ, ଏଇଟା ଗୋଟେ ମୋର୍ ଫେଭରେଟ୍ ଶାଢ଼ୀ ଭିତରୁ ଏ। ତ ଏ ଶାଢ଼ୀଟା କାଏଁଯେ ଫେଭରେଟ୍ କହେବି, ଏଇଟା ତାର ବାପା ଆନି ଦେଇଥିଲେ, ଆମର ଆଜ୍ଞା। ଆଉ ତାଙ୍କର ପସନ୍ଦରେ ହିଁ ଆନି ଦେଇଥିଲେ, ହେଥିଲାଗି ଫେଭରେଟ୍। ଯେତ୍କି ବି ଇଏ ହଉ କି ନି, ହଜବେଣ୍ଡ ନିଜର ପସନ୍ଦରେ ଆନିଦେଲେ ସେ ଶାଢ଼ୀଟା ବହୁତ ଭଲ୍ ଲାଗ୍ସି। ହେନ୍ତେ ତ ଆମେ ନିଜେ ଯାଉଛୁଁ ଦୁକାନରେ, ନିଜେ ପସନ୍ଦ କରିକି ଆନୁଛୁଁ। ତ ନିଜେ ମାନେ କେବେ ନିଜର ପସନ୍ଦରେ ସେମାନେ ଆନିଦେଲେ କହିଲେ କି ନି, ଆହୁରି ଖୁସି ଲାଗ୍ସି। ଆଉ ଫାର୍ଷ୍ଟ ଟାଇମ୍ ଏଇଟା, ହେନ୍ତା ତ କିନି ଦେସୁଁ, ବଟ୍ ଏଇଟା ନିଜେ ନିଜର ପସନ୍ଦରେ ଆନି ଦେଇଥିଲେ। ଏଇଟା ମୁହଁଟା ଇ ଟାଇପ୍‌ର ଅଛେ, ଦେଖୁନ୍। ଏନ୍ତା ଏମ୍ବ୍ରଏଡରୀ ହେଇଛେ ଆଉ ଷ୍ଟୋନ୍ ୱାର୍କ ଅଛେ। ଏନ୍ତା ସବୁ ତଲେ ତଲେ ଅଛେ। ଆଉ ଗ୍ରୀନ୍ କଲର୍‌ରେ, ଗ୍ରୀନ୍ କଲର୍ ପୁରା ଡାର୍କ ଗ୍ରୀନ୍ ଫୋକସ୍ କରୁଛେ, କେନ୍ତା ଠିକ୍‌ରେ ତ ଜନା ନି ପଡ଼ବେ, ବଟ୍ ପ୍ୟାରଟ୍ ଗ୍ରୀନ୍ ଯେନ୍ଟା କହେସନ୍ କି ନି, ହେଥିରେ ଅଛେ। ଆଉ ଗୋଲ୍ଡେନ୍ କାମ ହେଇଛେ, ମତେ ବହୁତ ଭଲ୍ ଲାଗ୍ସି ଇ ଶାଢ଼ୀଟା। ଆଉ ତାରପରେ ଏ ଶାଢ଼ୀଟା, ଏଇଟା ସିଲ୍କ ଟାଇପ୍‌ର ଅଛେ। ଏ ଶାଢ଼ୀ ଆପଣମାନେ ମୋର୍ ଭିଡିଓରେ ଦେଖିଥିବେ, ଯେତେବେଲେ ମୁଇଁ ସୁନ୍ଦରଗଡ଼ ଗଲି ସେତେବେଲର ଭିଡିଓରେ। ଏଇଟା ଏନ୍ତେ ହିଁ ଅଛେ, ମାନେ ମୁହଁ ଯାକେ ଆଉ ତଲ ଆଡ଼ଟା ଇ ଟାଇପ୍‌ର କାମ ହେଇଛେ। ଏନ୍ତେ ବେଶୀ କିଛି ଇଏ ନିନ। ତ ଏନ୍ତା ହିଁ ଅଛେ, ଦେଖୁନ୍, ଏନ୍ତା ତଲ ଆଡ଼େ ବଡ଼ ବଡ଼ ଫୁଲ୍ ଅଛେ, ଆଉ ଉପର ଆଡ଼କେ ଏନ୍ତା ଛୋଟ ଛୋଟ ଫୁଲ୍ ଅଛେ, ଆଉ ତଲଟା ଚଉଡ଼ା ବର୍ଡର ଅଛେ, ଆଉ ଏଇଟା ଉପରଟା ଏନ୍ତେ ଛୋଟ ବର୍ଡର। ଏଇଟା ବି ପିନ୍ଧବାର୍ ଲାଗି ଭଲ୍ ଲାଗ୍ସି। ଆଉ ମତେ କିନି ବେଶୀ କରି ସଫ୍ଟ ଶାଢ଼ୀ ବି ମାନେ ବେଶୀ ପସନ୍ଦ। ସଫ୍ଟ ଶାଢ଼ୀ ସଙ୍ଗେ ସଙ୍ଗେ ଯେନ୍ଟା ଟ୍ରେଡିସନାଲ ଶାଢ଼ୀ ଆମର ଅଛି, ପାଟ ଫାଟ, ହେ ସବୁ ପସନ୍ଦ ସମ୍ବଲପୁରୀ ଅପେକ୍ଷା। ତ 3 ନମ୍ବର ଶାଢ଼ୀ ଗଲା। ତାପରେ ରହେଲା ଏଇଟା ଆଉ ଗୋଟେ ଶାଢ଼ୀ। ଏ ଶାଢ଼ୀ ବି ଆପଣମାନେ ଦେଖିଥିବେ, ମୁଁ ଦୁଇଟା କେତେ ଭିଡିଓରେ ମୁଁ ପିନ୍ଧିଥିଲି। ଏ ଶାଢ଼ୀ ମତେ କେବେକା, ହଁ, ଆର ବର୍ଷ ଏଇଟା ବର୍ଥଡେରେ ମା କିନି ଦେଇଥିଲେ। ଆଉ ପୁରା ସଫ୍ଟ ଅଛି, ଜଷ୍ଟ ଏନ୍ତା ବର୍ଡର ଅଛି। ଆଉ ଏଇଠି ଦେଖୁନ୍, ଅଲଗା ଅଲଗା ଡିଜାଇନ ହେଇକରି ଅଛି। ଉପରଟା ଘି କଲର ଅଛି ଆଉ ତଲଟା ରେଡ୍ କଲର ଅଛି। ଭଲ୍ ଲାଗ୍ସି ଏନ୍ତା ସଫ୍ଟ ଶାଢ଼ୀ ସବୁ ପିନ୍ଧବାର୍ ଲାଗି। ତାପରେ ଆସିଲା ଏ ଶାଢ଼ୀ। ଏଇଟା ଗୋଟେ ରେଡ୍ କଲର ହେଭି ଶାଢ଼ୀଟେ। ଇଟା ଦଶରା ମାସେ କିନି ମୋ ଦାଦା ଗୁଟେ ଦେଇଥିଲେ। ତ ଅଧିକାଂଶ ଶାଢ଼ୀ ମୋର୍ ହେନ୍ତା ଏ କି ଦେଲାଟା, ଆଉ ବହୁତ କମ୍ ଶାଢ଼ୀ ମୁଇଁ ଇନେ କିନସି। କାଏଁଯେ କି ଦେଲା ଶାଢ଼ୀ ବହୁତ ହେଇଯିସି କହ ବୋଲେ ସୋଚ୍ ସୋଚ୍ ଶାଢ଼ୀରେ ଇଏ କରବା ତ ଠିକ୍ ନୁହେଁ। ଖାଲି ମୋର୍ ଡେଲି ୟୁଜ୍ ଶାଢ଼ୀ ମୁଇଁ କିନସି ଇନେ, ଯେନ୍ଟା ମତେ ଏମର୍ଜେନ୍ସି ଦରକାର କହ। ଆଉ ବାକି ତ ହେନ୍ତେ ହି ଶାଢ଼ୀ ଅଛେ, ତ କାଏଁଯେ ବେକାରେ ପଇସା ଖର୍ଚ୍ଚ କରିକି ଯିବ। ହଁ, ମତେ ବେଶୀ ପସନ୍ଦ ଲାଗ୍ସି ପାଟ ହେଲେ ତାଙ୍କେ ଯେନ୍ ହେନ୍ତା ଓକେଜନ୍ ୱାଇଜ୍ କିନି କହେସି, କେତେ ଇଏରେ ଥରେ। ହେତ୍କି ହେଭି ଶାଢ଼ୀ ଗୁଡ଼ା ବି ତ ବାରମ୍ବାର ପିନ୍ଧି ନି ହୁଏ ନା, ଯେନ୍ତା କି ପାଟ ଫାଟ ହେଲା। ମତେ ତାଙ୍କେ କହିଲେ ମୁଇଁ ପାଟ ଉପରେ ମୋର୍ ବେଶୀ ଫୋକସ୍ ଥିସି, ଯେବେ ବି କିନିଦେବ ପାଟ କିନିଦେବ କହେସି। ଆଉ ବାକି କଟନ୍ ଶାଢ଼ୀ ଗୁଡ଼ା କିନସି। ହେଥିଲାଗି ମୋର୍ ଅଧିକାଂଶ ଶାଢ଼ୀ ଦେଲା ଶାଢ଼ୀ ଏ, କେହି ଖରାପ କମେଣ୍ଟ ନି କରବେ। ଏଇଟା ଦେଖୁନ୍, ଷ୍ଟୋନ୍ ୱାର୍କ ହେଇଛେ, ଷ୍ଟୋନ୍ ମୋତି ୱାର୍କ, ଆଉ ପୁରା ରେଡ୍ କଲର୍ ଏ, ଯେନ୍ଟା ଚେରି ରେଡ୍ କହେସନ୍। ଆଉ ଏତାର ବି ମୁହଁ ଆଡ଼କେ ହେନ୍ତେ ଇଏ ଅଛେ। ହେଭି ଏ, ମତେ ତ ସମ୍ଭାଲବାଟା ମହା ମୁସ୍କିଲ ପଡ଼ିଯିସି ଘେ ଲେଖା। ଏ ଶାଢ଼ୀ ବି ମୁଇଁ ବେଶୀ ଥର ନିହା ପିନ୍ଧେ। ଏଇଟା ଦେଖ, କର୍ଣ୍ଣରରେ ଫୁଲଟେ ଅଛେ। ଦୁଇରୁ ତିନି ଥର ପିନ୍ଧିଥିବି ଶାଢ଼ୀ ଗୁଡ଼ା। ହେନ୍ତା କିଛି ତ ଓକେଜନ୍ ନି ହେବା ଯେ ପିନ୍ଧବେ ହେନ୍ତା ହେଭି ହେଭି ଶାଢ଼ୀ। ତ ଯେନ୍ ବି ଶାଢ଼ୀ ଥରେ ଦୁଇଥର ହେନ୍ତା ପିନ୍ଧିକି ରଖଲା ଅଛି, କାହିଁ ଯିବାର ଏବାର ଇଏ ନି। ଏଇଟା ଆଉ ଗୋଟେ ଶାଢ଼ୀ, ଏଇଟା ବି ମୋର୍ ଦାଦା ଗୋଟେ ଦେଇଥିଲା, ଏଇଟା ବି ଦଶରା ଶାଢ଼ୀ ଏ। ଆଉ ଏଇଟା ଦେଖୁନ୍, ଏନ୍ତା ଫୁଲ୍ ଅଛେ ଆଉ ଷ୍ଟୋନ୍ ଲାଗିଛେ, ଷ୍ଟୋନ୍ ଗ୍ଲାସ୍ ଲାଗିକିନା। ଏଇଟା ଅଛେ ବର୍ଡରଟା, ଆଉ ଏଇଟା ଯେନ୍ତା କି ଲେହେଙ୍ଗା ଡିଜାଇନ ଥିସି ହେନ୍ତା ଅଛେ। ଆଉ ତାର ଆଞ୍ଚଲଟା ଯେନ୍ଟା, ଏଇଟା ଦେଖୁନ୍, ଏଇଟା ଗାଜରୀ କଲରରେ ଅଛେ। ଆଉ ବହୁତ ବଢ଼ିଆ ଲାଗ୍ସି ଇ ଶାଢ଼ୀଟା ବି। ଯେନ୍ଟା ବି ଦେଖବି କେନ୍ କେନ୍ ପିକ୍ ଅଛେ ଯେ, ସେ ହିସାବରେ ମୁଇଁ ପିକ୍ଟା ଲଗେଇଦେବି। ଦେଖୁନ୍, ଏଇଟା ବହୁତ ଭଲ ଲାଗ୍ସି। ହେଭି ଏ, ହେଭି ଶାଢ଼ୀ ଗୁଡ଼ା କିନି ଏତେ ପିନ୍ଧି ନି ହୁଏ, କେତେଟା ଓକେଜନରେ ଏନ୍ତା ହେଭି ଶାଢ଼ୀ ପିନ୍ଧିସି। ଆଉ ବାହାରେ ରହିଲ କହିଲେ କିନି ସିମ୍ପଲ୍ ଶାଢ଼ୀ ସବୁନୁ ବେଟର୍ ଏ। ବାକି ରଖିଥିବାର କଥା, କେନ୍ସି ପାର୍ଟି ଫାର୍ଟି ଗଲ ଷ୍ଟାଫ୍ ଇଏରେ ତ ଠିକ୍ ରହେସି ନା, ହେନ୍ତା ଟିକେ ହେଭି ଶାଢ଼ୀ ପିନ୍ଧିକିରା ଯିବାର ଲାଗି। ତାପରେ ମୋର୍ ଫେଭରେଟ୍ ଭିତରୁ ଏଇଟା ଆଉ ଗୁଟେ ଶାଢ଼ୀ ବନାରସୀରେ, ବନାରସୀ ସିଲ୍କ ଇଏରେ ଆସେ। ପିଓର ଆଏ କି ନାଇଁ ତ ମୁଇଁ କହି ନି ପାରେ, ବାକି ବନାରସୀ କହିକି ହିଁ କିନିଥିଲି। ଇ ଶାଢ଼ୀଟା ମତେ ବହୁତ ପସନ୍ଦ। ଇ ଟାଇପ୍ର ବି ବାକି ଶାଢ଼ୀ ଗୁଡ଼ା ଘରେ ଅଛେ। ଆଉ ଏନ୍ତା ଯେନ୍ଟା ମତେ ଟ୍ରାଡିସନାଲ ଶାଢ଼ୀ ନି କହେସନ୍ କେଁ, ବନାରସୀ ହେଲା, ପୈଥାନୀ ହେଲା, ଆମର ସମ୍ବଲପୁରୀ ପାଟ ହେଲା, ଏ ସବୁ ମତେ ବହୁତ ପସନ୍ଦ। ଆଉ ଏତାର ମୁହଁ ଦେଖେଇ ଦଉଛି, ମୁହଁଟା ଏ ଟାଇପ୍ର ଅଛି, ଦେଖୁନ୍। ଦେଖୁନ୍ ଏଟା ମୁହଁଟା। ଆଉ ତାର କଲର କମ୍ବିନେସନ ଭଲ ଲାଗ୍ସି। ଏଟା ବ୍ଲୁ କଲର ଅଛି ଆଉ ପିଙ୍କ କଲର ଅଛି ଆଉ ଲାଇଟ୍ ମାନେ ଲାଇଟିଂ ଆସୁଛି ବୋଲେ କିନି ମତେ ବଢ଼ିଆ ଲାଗ୍ସି। ଆଉ ମେନଲି ତ ମତେ ଏ ଟାଇପ୍ର ଶାଢ଼ୀ ଗୁଡ଼ା, ମାନେ ଯେନ୍ଟା ଟ୍ରାଡିସନାଲ ଶାଢ଼ୀ ଆମେ କହବାକେ ଗଲେ ଟ୍ରାଡିସନାଲ ଇଏଟା, ସେ ଶାଢ଼ୀ ଗୁଡ଼ା ଭଲ ଲାଗ୍ସି। ଏଖେନ୍ ମୋର୍ ପାଖରେ ସବୁନୁ ହେଭି ଶାଢ଼ୀ ଯେନ୍ଟା ଅଛି, ସେଟା ଇ ଶାଢ଼ୀ। ଏଇଟା ମୋର୍ ଲେହେଙ୍ଗା ଶାଢ଼ୀ ଏ। ଏଇଟା ବି ମାନେ ମା କିନି ଦେଇଥିଲେ। ଏଇଟା ବିହା ବେଲେ ନୁହେଁ, ପରେ ମୋର୍ ନିନି ହେଇ ସାରିଥିଲା। ଏଇଟା ପୁରା ଲେହେଙ୍ଗା ପ୍ୟାଟର୍ନ ଏ, ଦେଖୁନ୍। ଆଉ ତଲଟା ଏନ୍ତା ଇଏ ଅଛି। ଏଇଟା ତଲେ ବି ଷ୍ଟୋନ୍ ଆଉ ମିରର ୱାର୍କ ହେଇଛି। ଆଉ ପୁରା ବହୁତ ହେଭି ଅଛି। ଏଇଟା ନା ଇନେ ରଖିଥିଲି, ଜନ୍ମାଷ୍ଟମୀରେ ପିନ୍ଧି ହେସି, ଏଇଟା ହେଥିର୍ ରଖିଥିଲି। ଆଉ ଏଇଟା ଦେଖୁନ୍ ତ, ଏଇଟା ତାର ଆଞ୍ଚଲ ଏ, ପ୍ଲେନ୍ ଅଛି, ପ୍ଲେନ୍ ଅଛି, ଟିକେ କୁଚକୁଚୁ ଟାଇପ୍ର କପଡ଼ା ଅଛି, ଆଉ ଖାଲି ସାଇଡ୍ ସାଇଡ୍ରେ ବର୍ଡର ଅଛି। ଏଇଟା ତାର ଆଞ୍ଚଲ ଇଏଟା ଦେଖୁନ୍। ଆଉ ମେନ୍ ଯେନ୍ କୁଞ୍ଚ ପାଟଟା ଆଏସି, ଏଇଟା ଏ। ଆଉ ବାକି ଇଆଡ଼େ ନେଟ୍ ଅଛି। ଏଟାର ବି କଲର କମ୍ବିନେସନ ଭଲ ଲାଗ୍ସି। ଏଇଟା ବି ହେନ୍ତା ଥରେ କେତେ ପିନ୍ଧିଥିବି, ବେଶୀ ନିହା ପିନ୍ଧେ। ଆଉ ସବୁନୁ ହେଭି କହିଲେ ଏଖେନ୍ ଏଇଟା ରଖିଛେଁ। ଆଉ ଆଉ ମେନଲି ରଖିବାର କାରଣଟା ହଉଛେ ଜନ୍ମାଷ୍ଟମୀରେ ପିନ୍ଧବାର୍। ଜନ୍ମାଷ୍ଟମୀ ବେଲେ ଆମେ କେନ୍ତା ଲେହେଙ୍ଗା ଶାଢ଼ୀ ପିନ୍ଧିକି ପୂଜା କରସୁଁ, ଭଲ୍ ଲାଗ୍ସି। ଗୁଟେ ଉପାସ ବ୍ରତରେ ସଜେଇ ହେବାର୍ ଲାଗି ଭଲ୍ ଲାଗ୍ସି ନା। ବେଲେ ଏଇଟା ମୁଇଁ ପିନ୍ଧବାର୍ ଲାଗି ଆନିଥିଲି, ଲେକିନ୍ ଏଇଟା ପିନ୍ଧି ନି ପାରଲି, ଖାଲି ମୋର୍ ଲେହେଙ୍ଗାଟା ପିନ୍ଧିଥିଲି ଥରେ। ଆନିଛେ ହେନ୍ତି ଖାଲି ରହିଯାଇଛେ। ଶାଢ଼ୀ ବାହାର କଲ ମାନେ ଯତ୍ରା ହେ, ହେଥିଲାଗି ନି ଦେଖଉଥି। ତାପରେ ଏଇଟା ଗୁଟେ ଅଛେ ସିମ୍ପଲ ଶାଢ଼ୀଟେ ମେହେନ୍ଦି କଲରରେ। କାହିଁ ଗଲ ଆଇଲ କଲେ ହଠାତ୍ରୁ ପିନ୍ଧି ହେସି ନା ଏ ଟାଇପର ଶାଢ଼ୀ। ଏଟା ଜଷ୍ଟ ବର୍ଡର ଅଛେ ଆଉ ପୁରା ସିମ୍ପଲ ପ୍ରିଣ୍ଟେଡ ଶାଢ଼ୀ, ଅଲଗା କିଛି ଇଏ ନି। କିଛି ନି ନ ଏଥିରେ, ଖାଲି ପ୍ରିଣ୍ଟେଡ ଫୁଲ ଗୁଟେ ଲେଖା, ମାନେ ବଡ଼ ବଡ଼ ଫୁଲ ପଡ଼ିଛେ ଏଥିରେ। ଏନ୍ତା ବର୍ଡର ଅଛି। ଏନ୍ତା ଶାଢ଼ୀ ଗୁଡ଼ା ପିନ୍ଧବାର୍ ଲାଗି କିନି କାହିଁ ଗଲ ହଠାତ୍ ବାହାରବ, ଭଲ୍ ଲାଗ୍ସି। ବାକି ହେଭି ଶାଢ଼ୀ ଗୁଡ଼ା କିଏ ସେ ପ୍ଲେଟ୍ ସେଟ୍ ନି ହୁଏ, କେତେ କାଣା ନି ହଉଥାଏ, ଭଲ୍ ନି ଲାଗେ। ହେଥିଲାଗି ହଠାତ୍ କାହିଁ ଗଲ ମାନେ ହେଟା ଭଲ୍। ଆଉ ଇଟା ପୁରା ନୂଆ ଶାଢ଼ୀ, ଇଟା ନିହା ପିନ୍ଧେ। ଇଥର ଆନିଭର୍ସରୀରେ ମା ପଠେଇ ଦେଇଥିଲେ, ବାକି ଆନିଭର୍ସରୀରେ ଆଉ ପିନ୍ଧି ବି ନି ହେଲା। ଇଟା ବି ପୁରା ସଫ୍ଟ ଶାଢ଼ୀ, ଏନ୍ତା ଚିରପିଟି ଦବ ହେଲେ ଇଏ ହେଇଯାଉଛେ। ଜଷ୍ଟ ହାଲକା ଟିକେ ବର୍ଡର ଲାଗିଛେ ଏଥିରେ ମେହେନ୍ଦି କଲରର, ଆଉ ଗୁଟେ ଗୁଟେ ଷ୍ଟୋନ୍ ଅଛେ ଆଉ ଏମ୍ବ୍ରଏଡରୀ ୱାର୍କ ଅଛେ। ଏଥିରେ ତ ବ୍ଲାଉଜ ବି ସିଲେଇ ଦେଇଥିଲି ଯେ ସେଟା ବି ଆନି ନିହା ପାରେ। ଏନ୍ତା ଗୁଟେ ଗୁଟେ ଫୁଲ ପଡ଼ିଛେ ଦେଖୁନ୍, ଏନ୍ତା ଅଛେ ଶାଢ଼ୀଟା। ଆନିଭର୍ସରୀରେ ଏଇଟା ମା ପଠେଇଥିଲେ। ପଠେଇଥିଲେ କହିଲେ ଇ ଭିତରେ ନି ପଠେଇ, ଆମର ଆନିଭର୍ସରୀ ଥିଲା ମାର୍ଚ୍ଚ 4 ତାରିଖ, ତ ଫେବୃଆରୀ ଲାଷ୍ଟରେ ତାର ବାପା ଘର ଯାଇଥିଲେ। ଆମର ଘର ମୋ ଦାଦାର ଛୁଆର, ତାର ନାମକରଣ ଥିଲା ବେଲେ ଯାଇଥିଲେ। ମୋ ଦାଦା କହିଲେ ମୋର୍ ବଡ଼ ମାର ପୁଅ, ତା ଛୁଆର ନାମକରଣ ଥିଲା ବେଲେ ଯାଇଥିଲେ। ଆଉ ନନୀର ଏକ୍ଜାମ ଚାଲିଥିଲା, ହେଥିଲାଗି ଆମେ ଯାଇ ନି ପାରି, ତ ମା ଏଇଟା ପଠେଇ ଦେଇଥିଲେ। ଏଇଟା ଗୁଟେ ଶାଢ଼ୀ ଦେଖୁନ୍, ଏଇଟା ନେଭି ବ୍ଲୁ କଲରରେ ଗୋଲ୍ଡେନ ୱାର୍କ ହେଇଛେ। ଏ ଶାଢ଼ୀଟା ବି ବହୁତ ଭଲ ଲାଗ୍ସି। ଏଇଟା 2 ବର୍ଷ, ହଁ, 2 ବର୍ଷ ଆଗରୁ ବୋଧେ ମା କିନି ଦେଇଥିଲେ ଦଶହରାରେ, ମା ଘରୁ ହିଁ ଦିଆ ହେଇଥିଲା। ଆଉ ମୋର୍ ଯେତ୍କିଟା ଶାଢ଼ୀ କିନି ଅଧିକାଂଶ ଦଶହରା ବେଲର ହିଁ ଶାଢ଼ୀ ଥିସି, ଦଶହରାରେ ହେନ୍ତେ ହିଁ ଆସିଛି ସେ ଶାଢ଼ୀ। ଆଉ ମା ଗୁଟେ କିନି ଦେସନ୍, ଆଉ ମୋର୍ ବହେନ୍ ଗୁଟେ ଦୁବ୍ ବନ୍ଧାନି କିନି ଦେସି। ସବୁ ବର୍ଷ ମୁଇଁ ମୋର୍ ବହେନ୍କେ ଦୁବ୍ ବାନ୍ଧସି, ତ ମୋର୍ ବହେନ୍ ବି କିନି ଦେସି ଖଣ୍ଡେ ଶାଢ଼ୀ ଯେନ୍ତା କରି ହେଲେ। ତ ତାର୍ କିନଲା ଶାଢ଼ୀ ଏଖେନ୍ ତ ଫିଲହାଲ ମୋର୍ ପାଖେ ନିନ, ବାକି ତାର୍ କିନଲା ଶାଢ଼ୀ ଗୁରାକେ କିନି କଲେକ୍ସନ କରବି ଆଉ ମୁଇଁ ଦିନେ ଆପଣମାନକେ ଦେଖାବି। କାରଣ ଯେ ସେ ମାନେ ଦେଖାବାର କାରଣଟା ହଉଛି ସେ ବହେନ୍ ହେଇକରା ମୋର୍ ଲାଗି କେତେ କାଣା କରୁଛେ, ତାର୍ ପକେଟ ମନିରୁ ହିଁ କିନସି। ତ ସେ ସବୁ ଶାଢ଼ୀ ଦେଖାବି ଥରେ। ଆଉ ଏଇଟା ଦେଖୁନ୍, ଏଇ ଜାଗା ଏଇଟା ଜଷ୍ଟ ଅଛି ଆଞ୍ଚଲରେ ଟିକେ ବ୍ଲୁ କଲର, ଆଉ ତାରପରେ ମଝିରେ ଏନ୍ତା ଗୋଲ୍ଡେନ କଲର ଅଛି। ଆଉ ଏଥିରେ ବ୍ଲାଉଜଟା ବ୍ଲୁ କଲର ଅଛି। ବ୍ଲାଉଜ ଫ୍ଲାଉଜ ଗୁଡ଼ା ସବୁ ନି ଦେଖା, ଜଷ୍ଟ ଶାଢ଼ୀ ଦେଖିଥୁନ୍। ବ୍ଲାଉଜ ଗୁଡ଼ା କାଏଁ ଦେଖାବାର ଅଛି, ମୁଇଁ ହେନ୍ତି ନର୍ମାଲ ଷ୍ଟିଚିଂ କରିକି ପିନ୍ଧସି, ବେଶୀ ଷ୍ଟାଇଲ ଇଏ ନି କରେ। ତ ଏଇଟା ବି ହେନ୍ତା ବର୍ଡର ଅଛି ଆଉ ଇଏ ଅଛି। ଆଉ କେତେଟା ଶାଢ଼ୀ ଅଛି ଯେନ୍ଟା କି ପୁରା ନୂଆ ହିଁ ଅଛି, ପିନ୍ଧି ବି ନି ପାରେ ସେଟା। ଏଇଟା ଦେଖୁନ୍, ଏଇଟା ଗୋଟେ କଟନ ଶାଢ଼ୀ ଏ। ଏଦି ଏନ୍ତା ଛୋଟ ବର୍ଡର ଅଛି, ଆଉ ଇ ସାଇଡଟା ଏନ୍ତା ବଡ ବର୍ଡର ଅଛି। ଏଇଟା ବି ପୁରା ନୂଆ ଶାଢ଼ୀ ଏ। ନିହା ପିନ୍ଧେ, ଏଇଟା ବି ମା ଘରୁ ଆସିଥିଲା, ଯେନ୍ତେ କି ହେନ୍ତେ ଅଛି। ଆଉ ଏଇଟା ଗୋଟେ ଶାଢ଼ୀ, ଏଇଟା ହ୍ୱାଇଟ କଲର, ହ୍ୱାଇଟ କଲର କହିଲେ ଘି କଲରରେ ଅଛି, ଏନ୍ତା ମଝି ମଝିରେ ଫୁଲ ପଡ଼ିଛେ। ଏଇଟା ନାନୀ ଦେଇଥିଲେ, ନାନୀ କହିଲେ କିନି ମୋର୍ ଜେଠେନ୍ ଦେଢ଼ସୁର, ସେମାନେ ଦେଇଥିଲେ ଏଇଟା ମତେ। ଆଉ ଏଇଟା କାଣା କହେସନ୍, ସେ ଟସର ଶାଢ଼ୀ ନି କହେସନ୍ କେଁ, ହେଇ ଟାଇପର ଅଛି। ପୂଜା ପାଠରେ ପିନ୍ଧବାର୍ ଲାଗି ବହୁତ ବଢ଼ିଆ ଇଏ ହେବା। ଦେଖୁନ୍ ତ, ଏଇଟା ବି ହେନ୍ତେ ହିଁ ଅଛି। ଏଇଟା ଦେଇଥିଲେ କେବେ? ଏଇଟା ଦଶହରା ପରେ ପରେ ଦେଇଥିଲେ ବୋଧେ। ତାଙ୍କ ଲାଗି ଖଣ୍ଡେ କିଣିଥିଲେ, ମୋର୍ ଲାଗି ଖଣ୍ଡେ କିଣିଥିଲେ, ଆଉ ଏଇଟା ଦେଇଥିଲେ ନାନୀ। ତ ଆଉ କେନ୍ ଶାଢ଼ୀ ରହେଲା? ହଁ, ସମ୍ବଲପୁରୀ ଶାଢ଼ୀ। ବାକି ରହେଲା ମୋର୍ ସମ୍ବଲପୁରୀ ଶାଢ଼ୀ। ଆଉ ସମ୍ବଲପୁରୀ ଶାଢ଼ୀ ଇନ ବେଶୀ ନିନ, ଦୁଇ ଖଣ୍ଡ ଖାଲି ଅଛେ, ତ ଦେଖେଇ ଦଉଛେଁ କେନ୍ ଟାଇପର ସମ୍ବଲପୁରୀ ଶାଢ଼ୀ ଅଛେ ଯେ। ଏଇଟା ଦେଖୁନ୍, ତ ଏଇଟା ଗୋଟେ ବମକେଇ ଶାଢ଼ୀଟା। ଆଉ ଏଇଟା 3 ବର୍ଷ ଆଗରୁ କାକା ଘରେ ଦେଇଥିଲେ। 3 ବର୍ଷ, ହଁ, 3 ବର୍ଷ ହେଇଯିବା ବୋଧେ କାକା ଘରେ ଦେଇଥିଲେ। ଆଉ ମୋର୍ କାକା ସବୁବେଳେ ମୋର୍ ଲାଗି ସମ୍ବଲପୁରୀ ଶାଢ଼ୀ ହିଁ କିନସନ୍। ଆଉ ଭଲ୍ ଲାଗ୍ସି, ହେଥିଲାଗି, ମାନେ ଏଇଟା କାକାର ପସନ୍ଦ ହେ। ଏ ଶାଢ଼ୀ ମୋର୍ ଲାଗି କାକା ହିଁ କିନିଥିଲେ। ଏଇଟା ବି ଦଶହରାର ଦୁବନ୍ଧାନୀ ଶାଢ଼ୀ ହେ। ଆଉ ଗୁଟେ ଅଛେ, ଏଇଟା ରିସେଣ୍ଟ ଏଥର କିନା ହେଇଥିଲା, ବାବୁ ହେଲା ପରେ। ଏଇଟା ମା ଘରୁ ଦେଇଥିଲେ। ଏଇଟା ଯେନ୍ ସପ୍ଟା କହେସନ୍ କି କାଣା କହେସନ୍, ବାନ୍ଧ ସପ୍ଟା କହେସନ୍ ବୋଧେ, ଏଇ ଶାଢ଼ୀଟା। ଇଥିର୍ ପିକ୍ ଅଛେ, ଆମର ଯେନ୍ ଫ୍ୟାମିଲି ଫଟୋ ଦେଇଥିଲି, ହେଥିରେ ଇଥିର୍ ପିକ୍ ଅଛେ। ଆଉ ଇ ଶାଢ଼ୀ ପିନ୍ଧଲା ପିକ୍ ବି କିନି, କେତେଟା ଭିଡିଓରେ ଦେଇଛେଁ, ବାକି ଖାଲି ପିକ୍ଟା ଦେଇଛେଁ କହୁନ୍। ଆଉ ଯେନ୍ତା ବି ଇଏ କଲେ କିନି ମୋର୍ ପୁରା ଫୁଲ୍ ଫଟୋ ନିନ, ଫୁଲ୍ ଫଟୋ ଦେବି କହିଲେ। ଏଇ ଶାଢ଼ୀଟା ପିନ୍ଧଲା ବେଲକେ କିନି ବହୁତ ଭଲ୍ ଲାଗ୍ସି। ଏନେ ବେଶୀ ହେଥିଲାଗି ସମ୍ବଲପୁରୀ ଶାଢ଼ୀ ନି ରଖି, ଖାଲି ଏଖେନ୍ ର ଲାଗି, ଏଖେନ୍ ତ ଏନ୍ତେ ସିଲ୍କ ଶାଢ଼ୀ ଗୁଡ଼ା ପିନ୍ଧି ନି ହୁଏ ନା, ତ ଇ ସବୁ ଦୁଇ ଖଣ୍ଡ କେତେ ଶାଢ଼ୀ ରଖିଛେଁ, ବାକି କଟନ ଶାଢ଼ୀ ଗୁଡ଼ା ଯେନ୍ଟା କି ବାବୁକେ କିଛି, ମାନେ, କିଛି ଅସୁବିଧା ନି କରବା, ଏନ୍ତା କଟନ ଶାଢ଼ୀ ପିନ୍ଧଲେ ତ ଠିକ୍ ହେ ନା, ଛୋଟ ଛୁଆ ଧରିକିରା ଗଲେ। କାହିଁ ଗଲେ, ଏଖେନ୍ କାହିଁ ଯାଇ ପାରୁଛୁ, ହେନ୍ତେ ତ ଲକଡାଉନ ଅଛେ, ବାହାରବାର ମୁସ୍କିଲ ହେ। ଏଇଟା ଆଉ ଗୋଟେ ଶାଢ଼ୀ, ଏଇଟା ବି ପାଖାପାଖି 3 ବର୍ଷ ଆଗରୁ ମା କିନି ଦେଇଥିଲେ। ଏଇଟା ଗାଁରେ ଅଷ୍ଟପ୍ରହରୀ ଥିଲା, ତ ମା କିନି ଦେଇଥିଲେ। ଆଉ ବେଶୀ କରି ମା କିନି ଦେସନ୍ ଶାଢ଼ୀ, କାଏଁଯେ କି ଦେଖୁନ୍, ଆମେ ଦୁଇ ବହେନ୍ ଅଛୁଁ, ଆଉ ସବୁ ସଉକ ଆମର୍ ଉପରେ ହିଁ କରବେ ନା। ଭାଇ ଥିଲେ ତ ସେଟା ଗୁଟେ ଅଲଗା କଥା। ତ ସେଥିଲାଗି ଯେତ୍କି ବି ହେଇପାରୁଛେ ମୋର୍ ଛୁଆ ଗୁଡ଼ା ଭଲ୍ ପିନ୍ଧୁନ୍ କହିକିରା ମାର ଇଏ ରହେସି। ଆଉ ସବୁବେଲେ ଭଲ୍ ଭଲ୍ ଇଏ କରିକିରା ମା ହିଁ ବେଶୀ କରି କିନି ଦେସନ୍। ତ ଏଇଟା ବି ସେ ଭିତରୁ ଗୁଟେ ଶାଢ଼ୀ ଏ, ମା କିନିଦେଲା ଶାଢ଼ୀ। ତାପରେ ଏଇଟା ବି ହେଇ କଟନ ଟାଇପର ଅଛି। ଏଥିର୍ ପିକ୍ ଦେଖିବି ବୋଧେ ଆଜ୍ଞାଙ୍କର ମୋବାଇଲରେ ଅଛି। 17-18ର ସାବିତ୍ରୀରେ, ହଁ, 18ର ସାବିତ୍ରୀରେ ଏଇଟା ପିନ୍ଧିଥିଲି ଫାର୍ଷ୍ଟ ଟାଇମ୍। ତ ଏଥିର୍ ପିକ୍ ଅଛି, ମୁଇଁ ଦେଇଦେବି। ତାପରେ ଏଇଟା ଗୋଟେ ମୋର୍ କଟନ ଶାଢ଼ୀଟେ। କାହିଁ ଗଲା ହେଲା ବେଲକେ ପିନ୍ଧି ହେସି ଏନ୍ତା କଟନ ଶାଢ଼ୀ ଗୁଡ଼ା। ଏଇଟା ବି ମଝିରେ ଯେନ୍ ପଟଲି ଟାଇପର ନି କହେସନ୍ କେଁ, ସେଇ ଟାଇପର ଅଛି, ଏନ୍ତା ଏ ଟାଇପର ଅଛି। ଆଉ ଭଲ୍ ଲାଗ୍ସି ଏନ୍ତା କଟନ ଗୁଡ଼ା ପିନ୍ଧବାର୍ ଲାଗି, କାହିଁ ଯିବେ ଆସବେ ହେଲେ। ଆଉ ଗୋଟେ ପୁରୁଣା ଶାଢ଼ୀ ଦେଖୁନ୍, ଏ ଶାଢ଼ୀଟା ହଉଛି ମୋ ନିନି ଯେତ୍କି ବେଲେ ହେଇଥିଲା କିନି, ମୋ ନିନିକେ ବୋଧେ 6 ମାସ କି ବର୍ଷେ ହଉଥିଲା ବେଲର ଶାଢ଼ୀ। ଏଖେନ୍ ମୋ ନିନି 7+, ମାନେ 7 ଇୟର କମ୍ପ୍ଲିଟ ହେଇଯିବା ତାର, 6 ବର୍ଷର ଅଛି। ତ ଏ ସେପ୍ଟେମ୍ବରରେ ତାକେ 7 ବର୍ଷ ହେଇଯିବା। ତ ହେତ୍କି ବେଲର ଶାଢ଼ୀ ଏଇଟା। ମୋ ଦୁଇଟା ପୁରୁଣା ଶାଢ଼ୀ, ଯେନ୍ଟା ଗୁଟେ ଖାଲି ରାଜସ୍ଥାନୀ ଶାଢ଼ୀ ଆଉ ଏଇଟା ସବୁନୁ ପୁରୁଣା ଶାଢ଼ୀ, ବାକି ଭଲ୍ ଲାଗ୍ସି ପିନ୍ଧବାର୍ ଲାଗି। ତାରପରେ ଆସଲା ଏଇଟା ଗୁଟେ ଶାଢ଼ୀ, ଦେଖନ୍ତୁ, ୟେଲୋ କଲରରେ ଆଉ ରେଡ୍ କଲର ଆଉ ଗୋଲ୍ଡେନ କଲରରେ ତାର ଇଏ ଅଛି, ମାନେ ବର୍ଡରଟା। ଭଲ୍ ଲାଗ୍ସି, ପୁରା ସଫ୍ଟ ଅଛି ଆଉ ପିନ୍ଧବାର୍ ଲାଗି। ଏଇଟା ଆର ବର୍ଷ ଦେଇଥିଲା ଦାଦା ଗୁଟେ, ମୋର୍ ବଡ଼ ମାର ପୁଅ। ୟେଲୋ କଲର ଖୋଜୁଥିଲି, ମାନେ ୟେଲୋ କଲର ଶାଢ଼ୀ ନିନ କହୁଥିଲି ବେଲେ ସେ ଏଇଟା ଆନିଥିଲା। ମାନେ ସେ ଆଗରୁ ନି ଜାନି କି ପିଙ୍କି ୟେଲୋ କଲର ଖୋଜୁଛେ କହିକି, ବାକି ଆନଲା ବେଲେ ମୁଇଁ କଲର ଶାଢ଼ୀ ଖୋଜୁଥିଲି ଦାଦା କହିକି କହିଲି। ବହୁତ ଭଲ୍ ଲାଗ୍ସି ଏ ଶାଢ଼ୀଟା ବି। ଆଉ ମେନଲି ମୋର୍ ବୋହୂ ପସନ୍ଦ କରିଥିଲେ ଏ ଶାଢ଼ୀ, ନନୀକେ ବି କଲର ଭଲ୍ ଲାଗ୍ବା କହିକିନା। ଆଉ ଏଇଟା ଏନ୍ତା ଅଛି, ଯେନ୍ ଟିକେ ଟିକେ ସେ ଟାର୍ସିଲ ଟାଇପର ଲାଗିଛି ଏଇଥିରେ। ଆଉ ଏଇଟା ଦେଖୁନ୍, ଏନ୍ତା ଗୁଟେ ଗୁଟେ ବୁଟି ଅଛି, ମାନେ ବେଶୀ ନିନ, ଗୁଟେ ଗୁଟେ ଜାଗାରେ ବୁଟି ଅଛି ଏନ୍ତା, ମାନେ ଯେନ୍ ବୁଟି କହେସନ୍, ପେଚ୍ କହେସନ୍, ଏନ୍ତା। ଆଉ ଇ ଶାଢ଼ୀଟା ପୁରା ପତଲା ଅଛି ଆଉ ବଢ଼ିଆ ଲାଗ୍ସି ପିନ୍ଧବାର୍ ଲାଗି। ଏଇଟା ବି ସଫ୍ଟ ଅଛି, ଆରାମସେ କାହିଁ ବାହାକେ ଗଲେ ପିନ୍ଧି ହେବା। ଆଉ ବନାରସୀରେ ଗୁଟେ, ଏଇଟା ଗୁଟେ ମୋର୍ ଶାଢ଼ୀ ରହେଲା। ଏଇଟା ବି ମୁଇଁ ବହୁତ ସଉକରେ କିନିଥିଲି। ସେ ଯେନ୍ ଦେଖିଥିଲି ଆଉ ଗୁଟେ ଯେନ୍ ପିଙ୍କ କଲରର, ସେ ଶାଢ଼ୀ ଆଉ ଇ ଶାଢ଼ୀ କିନି ମୁଇଁ ଯେନ୍ ବରଗଡ଼ ଧନୁଯାତ୍ରା ନାଇଁ ଆସେ, ସେତ୍କି ବେଲେ କିନିଥିଲି। ଆଉ ମତେ ଇ ଟାଇପର ଶାଢ଼ୀ ଗୁଡ଼ା ବହୁତ ପସନ୍ଦ। ପିନ୍ଧବି କମ୍, ଲେକିନ୍ ପସନ୍ଦ ବେଶୀ ଏଗୁଡ଼ାକେ। ଏନ୍ତେ କଲେକ୍ସନ ରଖବାର୍ ଲାଗି, ତ ହେନ୍ତେ କିଛିଟା କଲେକ୍ସନ ରଖିଛେଁ। ନେକ୍ସଟ କେଭେ, ନେକ୍ସଟ କହିଲେ ଏଖେନ୍ କେବେ ଲକଡାଉନ ଖୁଲୁଛେ ତ ଜାନି ନି ହେବା। ତ ଯେବେ ବି ଯିବି, ମୋର୍ ପାଟ କଲେକ୍ସନ ଗୁଡ଼ାକେ ଦେଖାବି। ମୋର୍ ବିହା ପାଟ, ମୋର୍ ଯେନ୍ ବି ହେଭି ଶାଢ଼ୀ ସବୁ ମା ଘରେ ଅଛେ, ସେ ସବୁ ଦେଖାବି। ଆଉ ଇଟା ଥିଲା ମୋର୍ ଶାଢ଼ୀ କଲେକ୍ସନ। ଆପଣମାନକେ କେନ୍ ଶାଢ଼ୀ ସବୁନୁ ଭଲ୍ ଲାଗଲା, ଆଉ ମାନେ ଫଟୋ ଯେନ୍ଟା ତ ଅଛେ ଦେବି, ବାକି କହେବେ। ଏଟା ଦେଖୁନ୍ ତ, ତାର ବର୍ଡରଟା ଅଛେ ଏନ୍ତା, ଆଉ ବଡିଟା ଅଧା ବଡି ଆସବା ଏନ୍ତା। ଏଟା ମୁହଁ ପାଖଟା, ଆଉ ମୁହଁଟା ଏଟାର ଅଛି ଇ ଟାଇପରେ, ଯେନ୍ ବ୍ଲୁ ଆଉ ଗ୍ରୀନ କଲରର ଇଏ ଆସୁଛେ, ଦେଖୁନ୍ ତ ଲାଇଟରେ, ଏଟା ଗୁଟେ ବଢିଆ ଲାଗ୍ସି। ମାନେ ଗୁଟେ କଲର ନାଇଁ ନ, ଦୁଇଟା କଲର ଇଏରେ ଆଏସି ନା, ବଢିଆ ଲାଗ୍ସି। ଆଉ ତାର ଅଧା ବଡି ପାର୍ଟଟା କିନି ଇ ଟାଇପରେ ଅଛେ, ମାନେ ପ୍ଲେନ୍ ଅଛେ ଗୋ, ଫିର ବି ଭଲ୍ ଲାଗ୍ସି। ସିଆଡ଼କେ ବି ଇଏ ଅଛେ, ସିଆଡ଼କେ ମାନେ ସୂତା କାମ ହେଇଯାଇଛେ, ଯେନ୍ ଗୋଲ୍ଡେନ ଜରି କାମ ହେଇଯାଇଛେ। ଇଆଡ଼କେ ଏନ୍ତା ସୂତା କାମ ନାଇନ, ଖାଲି ନର୍ମାଲ ଏନ୍ତା କେନେ ଫୁଲ୍ ଫୁଲ୍ ଅଛେ। ଏ ଶାଢ଼ୀ ବି ବହୁତ ଭଲ୍ ଲାଗ୍ସି। ତ ଏଗୁଡ଼ା ଥିଲା ମୋର୍ ଶାଢ଼ୀ କଲେକ୍ସନ। ଆପଣମାନକେ ଇ ଶାଢ଼ୀ ଭିତରୁ କେନ୍ ଶାଢ଼ୀ ଭଲ୍ ଲାଗଲା ମୋର୍, ତ ବତାବେ। ରହିଲି, ଜୁହାର।